ସୋ ହ୍ୟାଲୋ, ହାଏ, ସମସ୍ତଙ୍କୁ ମୋର ଜୁହାର। ମୁଇଁ ଆପଣମାନଙ୍କର ଶରଦ ଭୋଇ। ଆଉ ଆଜି ଆପଣମାନଙ୍କର ଲାଗି ବହୁତ ସୁନ୍ଦର ଇନଫରମେସନ ଭିଡିଓଟେ ନେଇକରି ଆସିଛେଁ, ଯେନ୍ଟା କି ଆପଣମାନଙ୍କର ଲାଗି ବହୁତ କାମ ଦେବା। ଆଉ ଯଦି ଆପଣମାନଙ୍କର ନିକେ ବି ସିମ୍ କାର୍ଡ ଲକ୍ ଅପସନ୍ ବୋଲିକରି ଗୁଟେ ଭିଡିଓ ୟୁଟ୍ୟୁବରେ ୟା ଇନଷ୍ଟା କି ଫେସବୁକରେ ବି ହଉ, ଯଦି ଆପଣମାନଙ୍କର ନିକେ ସେ ଭିଡିଓଟା ଆସୁଛେ, ଆଉ ଯଦି ଆପଣମାନେ ସେ ଭିଡିଓଟା ଦେଖୁଛନ୍, ଆଉ ଆପଣମାନକେ ଖୁସ୍ ଲାଗିଯାଉଛେ, ଆଉ ଆପଣମାନେ ଆପଣମାନଙ୍କର ସିମ୍ କାର୍ଡକେ ଯଦି କେନ୍ ଯଦି ଚୋରି କରିଦେଲା, ଯଦି କେନ୍ ଯଦି ମାନେ ଖୋଲି କରି ନେଇଗଲା, ଆର୍ ସେଟାକେ ଯଦି ୟୁଜ୍ କରବାର୍ ଲାଗି ଚେଷ୍ଟା କଲେ, ସେଟାକେ ଆପଣମାନେ ଲକ୍ କରି କରି ସେଫ୍ଟି ହିସାବରେ ରଖିପାରେ ବୋଲିକରି ହେନ୍ତା ଇନଫରମେସନ ଭିଡିଓଟେ ମାନେ ଏବେ ୟୁଟ୍ୟୁବ, ଫେସବୁକ୍, ଇନଷ୍ଟାରେ ଚାଲିଛି। ତ ଯଦି ଆପଣମାନେ ସେନ୍ତା କାମ, ମାନେ ସେନ୍ତା ସିମ୍ କାର୍ଡକେ ଲକ୍ ଦେଇକରି ମାନେ ସେଫ୍ଟି ରଖବାର୍ ଲାଗି ଚାହୁଁଛନ୍, ତାହେଲେ ହେ ଭୁଲ ଦୟାକରି ନାଇଁ କରବେ। କାଏଁଥିର୍ ଲାଗି ବୋଇଲେ ହେନ୍ତା ଗୁଟେ ପ୍ରୋବ୍ଲେମରେ ପଡ଼ି ଯାଇଛନ୍ ଆମର୍ ପାଖର୍ ଗୁଟେ ଦାଦାଟେ, ଯେନ୍ଟା କି ମୁଇଁ କାଲି ସେମାନକେ କଲ୍ କରିଥିଲି, ତ କଲ୍ରେ ସୁଇଚ୍ ଅଫ୍, ସୁଇଚ୍ ଅଫ୍ ବତାଲା। ଆଉ ତାରପରେ କାଣା ହେଲା କି ହ୍ୱାଟ୍ସଆପ୍ରେ ଦେଖିଲି, ତ ହ୍ୱାଟ୍ସଆପ୍ରେ ଦେଖିଲି, ତାରପରେ ମୁଇଁ ଷ୍ଟାଟସ୍ରେ ଦେଇଥିଲି, ତ ଷ୍ଟାଟସ୍ ମୋରଟା ଦେଖିଲେ। ତାରପରେ ମୁଇଁ ଭାବଲି ଯେ ଇଟା ଗୁଟେ କେନ୍ତା ଏ, ଇଆଡ଼େ କଲ୍ କରୁଛେ, ସୁଇଚ୍ ଅଫ୍ ବତଉଛେ, ତ ଇଆଡ଼େ ଫୋନ୍ ତ ମାନେ କଲ୍ ଯିବାର କଥା, ସୁଇଚ୍ ଅଫ୍ କେନ୍ତା ବତଉଛେ, ହ୍ୱାଟ୍ସଆପ୍ କେନ୍ତା ଚଲାଲେ ବୋଲି ଭାବଲି। ତାରପରେ ମୁଇଁ ସେମାନକେ ହ୍ୱାଟ୍ସଆପ୍ରେ ଦାଦାକେ କହେଲି ଯେ, ଦାଦା, ମତେ ଟିକେ କଣ୍ଟାକ୍ଟ କର, ଆର୍ ଏନ୍ତା ସେନ୍ତା ହେ ବୋଲି କହେନି ଜାଣା ବି। ତାରପରେ ସେ ଦାଦା ମତେ କହେଲେ ଯେ ଭାଇ, ମାନେ, ବୋଇଲେ ଡାଇରେକ୍ଟ କଲ୍ କଲେ ମତେ ଆମର ହ୍ୱାଟ୍ସଆପ୍ରେ, ଆଉ କହେଲେ ମତେ, ଭାଇ, ମତେ ମାନେ ସିମ୍ଟା ତାର ମାନେ ଏନ୍ତା ଏନ୍ତା ଭିଡିଓଟେ ମୁଇଁ ଦେଖିନି, ଆରୁ ମାନେ ସେଫ୍ଟିରେ ରହେବା ମୋର୍ ସିମ୍ଟା, କିଛି ପ୍ରୋବ୍ଲେମ୍ ନି ହୁଏ ବୋଲିକରି ଭାବନି ଆରୁ ଲକ୍ ପକେଇଦେନି। ତ ମୋର୍ ସିମ୍ଟା ଆରୁ ନାଇଁ କାମ୍ ଦେବାର୍ ନ, ସେଟା ଯେନ୍ ବି କଲ୍ କଲେ ସୁଇଚ୍ ଅଫ୍ ବତଉଛେ, ଆର୍ ସିମ୍ ଲକ୍ ହେଇଗଲାନ ଭାଇ, କେନ୍ତା କର୍ମା କାଣା, ଆର୍ ତମର୍ ଜିଓ ଅଫିସ୍ରେ ତମର୍ କଣ୍ଟାକ୍ଟ ଅଛେ କି କାଣା ବୋଲି କହେଲେ ଯେ, ହଁ, ତମର୍ କଣ୍ଟାକ୍ଟ ଅଛନ୍, ଆର୍ ମୁଇଁ ତାର୍ ମାନେ କଣ୍ଟାକ୍ଟ କରୁଛେଁ, ଆର୍ ଆପଣ ମାନେ ତାକର୍ ସାଙ୍ଗେ କଥା କରିଦଉଛେଁ ବୋଲି କହେଲି। ତାକର୍ ସାଙ୍ଗେ କଥା କରିଦେଲା ପରେ ସେମାନେ କହେଲେ ଯେ ମୋବାଇଲରେ ଯେନ୍ଟା ହେଇପାରୁଛେ, ହେଇପାରୁଛେ, ଆର୍ ମୋବାଇଲରେ ଯେନ୍ଟା ନାଇଁ ହେଇପାରେ, ସେଟା ଆସିକରି ଜିଓ ଅଫିସ୍କେ ନୂଆ ସିମ୍ଟେ ତାର୍ ମାନେ ଆପଣମାନକେ ମାନେ କ୍ରିଏଟ୍ କରବାର୍ ଲାଗି ପଡ଼ବା ବୋଲିକରି କହେଲେ। ବୋଇଲେ ନୂଆ ସିମ୍ଟେ ବନାବାର୍ ପଡ଼ବା ଫେର୍। ତ ଏନ୍ତା ଏନ୍ତା ପ୍ରୋବ୍ଲେମ୍ ମାନେ ହଉଛେ। ଯଦି ଆପଣମାନଙ୍କର୍ ନି ବି ଏନ୍ତା ଭିଡିଓ ମାନେ ଆସୁଛେ, ଆଉ ଆପଣ ଯଦି ସେଟା କରବାର୍ ଲାଗି ଚାହୁଁଛନ୍, ଦୟାକରି ନାଇଁ କରୁନ୍। ଆଉ କାଣା କହେମି ଆରୁ, ବହୁତ କିଛି ନି କହିପାରେ ମୁଇଁ। ଆଉ ବହୁତ କିଛି ମାନେ ମୋର୍ ଭିଡିଓରେ ମୁଇଁ ଏଡିଟିଂ ବି ନି କରିପାରେ, କେନ୍ଥିର୍ ଲାଗି କାମ୍ ଧାମରେ ଏଖା ମୁଇଁ ବହୁତ ବିଜି ରହିଯାଏସି, ଆଉ ଖେତ୍ ଖେଲା କାମ୍ ଧାମରେ, ଆଉ ଏଡିଟିଂ ନି କରିପାରେ। ଫେର୍ ଆମର୍ ଗାଁରେ ନେଟୱାର୍କ ଟୋଟାଲି ନି ପାଏ। ମୁଇଁ ଯେତେବେଲେ ବି ଅଲଗା କେନ୍ ଟାଉନ୍କେ ୟା ଅଲଗା ଅଲଗା ଏରିଆ ମାନକେ ଯାଏସି, ଯେନେ ନେଟୱାର୍କ ପାଉଥିସି, ସେନେ ଯାଇକରି ଭିଡିଓ ଅପଲୋଡ୍ କରସି। ଦୟାକରି ମୋର୍ କିଛି ଭୁଲ୍ ଭାଲ୍ ଥିଲେ ମତେ ମାଫ୍ କରବେ। ଆଉ କାଣା କହେମି, ଆଶା କରୁଛେଁ ଆପଣମାନଙ୍କର୍ ଲାଗି ଇ ଭିଡିଓଟା ବହୁତ ୟୁଜଫୁଲ୍ ହେବା, ଆଉ ଆପଣମାନେ କେ ଇ ଭିଡିଓଟା ବହୁତ ଭଲ୍ ଲାଗ୍ବା ବୋଲି ମୋର୍ ଆଶା। ଆଉ ଯଦି ଭଲ୍ ଲାଗଲା ଆପଣମାନକେ ଇ ଭିଡିଓଟାକେ, ଆପଣମାନେ ବହୁତ ମାତ୍ରାରେ ସେୟାର କରୁନ୍, ଆଉ ଆପଣମାନଙ୍କର ସାଙ୍ଗ ଲୋକବାକ୍ ସମସ୍ତଙ୍କର ନିକେ ପଠଉନ୍, ଆରୁ ସେମାନଙ୍କର ସିମ୍ ପ୍ରୋବ୍ଲେମ୍ ହେବାର୍ ଦ୍ୱାରା ଆପଣମାନେ ବଚଉନ୍ ସେ ଜିନିଷ୍କେ। ତ thank you so much, ସମସ୍ତଙ୍କୁ ଜୁହାର। ମୁଇଁ ଆପଣମାନଙ୍କର ଶରଦ ଭୋଇ, ଫେର୍ ମିଲମା ଗୋଟେ ନୂଆ ଭିଡିଓରେ। Thank you.